କାନ୍ଦୁଛ କି କାଁ କରୁଛ? ପରେ କେନ୍ତା ଲାଗଲା? ଭଲ୍ ଦିଶତା ନି ମାଏ, ମମ୍ ଫୋନ୍ କଲେ ନା। देखने के लिए आऊंगा। अच्छा, ठीक है। ଆଜକା ଆମେ ଆମର୍ ଘରକେ ରିଟର୍ନ ହଉଛୁଁ। ଘର୍ ଯାଉଛୁଁ ଯେ ଯେତ୍କି ଆମେ ଖୁସ୍ ଅଛୁଁ, ହେତ୍କି ଆମେ ଦୁଃଖ୍ ବି ଅଛୁଁ। ଆଚ୍ଛା। ଆଉ ଇଟା ଆମେ ଅଛୁଁ ହଜରତ ନିଜାମୁଦ୍ଦିନ ରେଲୱେ ଷ୍ଟେସନରେ, ଯେନେ କି ଆମେ ସଭେ ପଲେଇ ଆସ୍ଲୁନ ଆଉ ଆମର୍ ଟ୍ରେନ୍‌ର ଟାଇମ୍ ବି ହେଇଗଲାନ। ସେଥିର୍ଲାଗି ଆମେ ଇନ୍କେ ଆସିକରି ଆଘୁନୁ ବସିଛୁଁ, କାଏଁଯେ କି ଆମେ ଟ୍ରେନ୍‌କେ ଟାକ୍ମୁ, ଆମକୁ ଟ୍ରେନ୍ ନାଇଁ ଟାକେ। ଆଉ ଘରକେ ଯିବାର୍ ଲାଗି 2 ଦିନ୍ ଲାଗ୍ସି ବେଲେ ହେଥିର୍ଲାଗି ଟ୍ରେନ୍‌ରେ ବସି ବସି ଆମକୁ ତ ଏନ୍ତା ଲାଗୁଥିଲା କି ତଲେ ଠିଆ ହେଲେ ବି ଟ୍ରେନ୍ ଥି ବସିଛୁଁ ଲେଖେ। ଆମର୍ ଗୋଡ଼୍ ହାତ୍ ଖାଲି ହଲି ଯାଉଥିଲା, ହେଥିର୍ଲାଗି ଇମାନେ କହୁଥିସନ୍ କି ମୋର୍ ଗୋଡ଼୍ ହାତ୍ ଏନ୍ତା ଏନ୍ତା ହଉଛେ ବୋଲିକରି। ଟ୍ରେନ୍‌ରେ ବସିକରି ପଲେଇ ଆସୁଁ ଝାରସୁଗୁଡ଼ା ରେଲୱେ ଷ୍ଟେସନ୍। ଆଉ ଝାରସୁଗୁଡ଼ା ରେଲୱେ ଷ୍ଟେସନ୍‌ରୁ ଆମର୍ ଶୁରୁଆତ୍ ହେଇଥିସି ଚା ସାଙ୍ଗେ, କାଏଁଯେ କି 2 ବଜେ।